ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ତ ହେଇଗଲାନ ସୋମବାର, ଆଉ ଆଜି ମୋର୍ ମନ୍ ଟିକେ ବି ଭଲ୍ ନିନ, ମତେ ଭଲ୍ ଏକା ନି ଲାଗବାର୍। ମୁଇଁ ହେଥିଲାଗି ନିକେ 2 ଦିନ ହେଲାନ ପୁରା ମୁଡ୍ ଅଫ୍, ପୁରା ମୋର୍ କାନଟା ଗୁଟେ ହଜି ଯାଇଛେ, ଯେନ୍ଟା ମୁଇଁ ଲମ୍ବାଟା ସୁଇ ଧାଗା ପିନ୍ଧୁଥିଲି, ସେଥିର ପଟେ ଅଛେ ଆର୍ ପଟେ ପଡ଼ିଗଲା କେନେ। ଆଉ ଘରେ ଅଲଗା ଦିନ ମାନକୁ ଯେ ଘରେ ଥିସି, କାଲି ବଲବାକେ ବୋଲଛନ୍, ସେ ଜୀବନ ଷ୍ଟୋର୍ ଯାଇଥିଲି, ତାପରେ ପାର୍କକେ ଚାଲି ଯାଇଥିଲି, କେନେ ପଡ଼ିଛେ ଘର ଯାକର ସବୁଆଡ଼େ ଖୁଜି ଦେଖିଲି, ତଲେ ଉପର ଗାଡ଼ି ଭିତର ସବୁ ଖୁଜି ଦେଖିଲି, ନାଇଁ ପାଇଲି। କେନେ ପଡ଼ଲା ଯେ ଭଗବାନକେ ଜଣା। ପୁରା ବହୁତ ଖରାପ ଲାଗୁଛେ, ସୁନା ହଜାଲେ ଭଲ୍ ନିସେ ବୋଲସନ୍, ଆଉ ଆମର୍ ସାଙ୍ଗେ କାଣା ଏଇଟା ମାନେ ସବୁ ହଉଛେ ଯେ କିଏ ଜାନେ। ପୁରା ଭଲ୍ ଏକା ନି ଲାଗବାର୍, ପୁରା କାଲଠାନୁ ଗୁଟେ କାଣା ଭଲିଆ ଲାଗୁଛେ। ସୁନା ଯେ ରେଟ୍ ହେଇଛେ ଦେଖୁନ୍ ତ, ଘିନବାଟା ମୁସ୍କିଲ୍ ଏ, ଆଉ ଇହାଦେ ହଜବାରଟା ବେଲେ ନି କେଡ଼େ ବଡ଼ ଜିନିଷଟେ, ପୁରା ଏତେ ଖରାପ ଲାଗୁଛେ। ପୁରା କାଲଠାନୁ ଏକା ମୋର୍ ମୁଡ୍ ପୁରା ଅଫ୍, ରାତି ଯାକ ମତେ ଝୁମରା ବି ନି ଲାଗି। ରାତିର୍ 2 ବଜେ ତକ୍ ଖୁଜିଛେଁ ସବୁଆଡ଼େ, ତଲ୍, ଉପର, ଗାଡ଼ି ଭିତର, ବାହାର ସବୁଆଡ଼େ ଖୁଜି ଦେଖିଲି ରାତିରେ, ଭେଲ୍ କେନେ ପଡ଼ିଥିବା କେଁ ବୋଲିକିରି। ଆଉ ଇ କାନଟା ନିକେ ଯେତେବେଲେ ମୁଇଁ ଷ୍ଟାର୍ଟିଂରୁ ଘିନିଥିଲି, ମାସେ ଅଧେ ପିନ୍ଧିଥିଲି, ସେଟା ବି ହେନ୍ତା ଘାଏ ପଡ଼ିଥିଲା, ବାକି ଘରେ ଏକା ମିଲିଗଲା। ମୁଇଁ ହେନ୍ତା ମିଲିଯିବା ବୋଲିକିରି ଭାବୁଥିଲି, ବାକି ନାଇଁ ମିଲଲା। କେନେ ସେଟା ପଡ଼ିଛେ ଯେ କିଏ ଜାନେ। ଆଉ ହେଥିଲାଗି ଗୁଟେ ଏଇଟା ଖୁଲି ଦେଇଛେଁ। ଗୁଟେ ଅଛେ ବେଲେ ଗୁଟେ ଆର୍ ଫାଲେ ଦେଖାମି ଆପଣମାନଙ୍କୁ, ଫାଲେ ପଡ଼ିଯାଇଛେ ପୁରା, ଛିଡ଼ି ନାଇଁ, ଖୁଲିକରି ପଡ଼ିଯାଇଛେ। ତ ସୁନା ହଜାଲେ ବିଲକୁଲ ବି ଭଲ୍ ନିସେ ବୋଲସନ୍, ସୁନା ପାଇଲେ ବି ଭଲ୍ ନିସେ ବୋଲସନ୍। ବାକି କାଁ କରବେ, ଯେନ୍ ରେଟ୍ ହେଲାନ ନିକେ ଗୁଟେ ରତି ସୁନା ଘିନବାଟା ବହୁତ ମୁସ୍କିଲ୍ ଏ। ଆଉ ଇଟା ତ ପୁରା ସେ କାନରଟା ଗୁଟେ ପୁରା ପଡ଼ିଯାଇଛେ ନିକେ, ପୁରା ମନ୍ ବହୁତ ଖରାପ। ସୁନା ଘିନମି ବୋଲିକିରି ଭାବବ କାଣା, ଇଟା ଉଲ୍ଟିଆ ସବୁ ଉଲ୍ଟା ଜିନିଷ୍ ମାନେ ହଉଛେ ମୋର୍ ସାଙ୍ଗେ ପୁରା। ଏତେ ପୁରା ମୁଡ୍ ଟେନସନ୍ ଲାଗୁଛେ ନିକେ, ଭିଡ଼ିଓ ବନାବାର୍ ଲାଗି ବି ଭଲ୍ ନି ଲାଗବାର୍ ମତେ। କାଲି ରାତି ଯାକର ବି ଏକା ଭଲ୍ ନି ଲାଗଲା, ସକାଲୁ ବି ଭଲ୍ ନି ଲାଗଲା। ମୁଇଁ କେଡ଼େ କଷ୍ଟେ ଆଜି ମୁଡ୍ ମୁଡା ଟିକେ ଛଡ଼େଇକିରି ଗାଧିଛେଁ। କାଁ କର୍ମା, ଭାଗ୍ୟ ଚାଲିଛେ, ଜାଣା ଭାଗ୍ୟରେ ଅଛେ ତାହା ତ ହେବା ଏକା, ନିଜର ହାତେ ତ କିଛି ବି ନାଇଁନ। ତ ଚାଲୁନ୍, ମୁଇଁ ଯାଏସିଁ ତଲକେ। ଆଉ ଆଜି ହେଟା ପୂଜା ପୂଜି ସାରିଲିନ, ଭଲ୍ ଏକା ନି ଲାଗଲା, ତଲେ ରିସାକେ ଛାଡ଼ିକରି ଆଇଲି। ଆଉ ଫେର୍ ରନ୍ଧା ବଢ଼ା କରବାର ଅଛେ, 10:30 ବାଜିଗଲାନ, ଆଜି ମତେ ପୁରା ଭଲ୍ ଏକା ନି ଲାଗୁଥାଇ। ମୋର୍ ଗାର୍ଡେନର ଅବସ୍ଥା ଟିକେ ଦେଖୁନ୍। ଆଜି ତ ମନ୍ ଭଲ୍ ନାଇନ, ଏଟା ମୁଇଁ ଆସି ବି ନି ପାରବାର୍। ଇସା ପାଏନ୍ ଟିକେ ଟିକେ ଦେଇଦେସି। ଆଉ ଆଜି ଦୁଇଟା ଫୁଲ୍ ବି ଫୁଟିଛେ, ମସ୍ତ ଲାଗୁଛେ ବାକି ମନ୍ଦାର ଫୁଲ୍। ମୁଇଁ ତ ପୂଜା କରି ସାରିଲିନ ଆଜି, ବାକି ଏଇଟା ତୁଲି ଦେଲେ ଏମାନେ ଆସବେ ଇହାଦେ ବେଲେ ମଖେଇ ଦେବେ ପଛେ। ଆଉ ଦେଖୁନ୍, ବଢ଼ିଆ ଗ୍ରୋ କଲା। ଖରା ବାଜଲା ବୋଲିକିରି। ଆଉ ଏଇଟା ନିକେ ଏଇ ଗଛଟେ ହେଇଛେ, କାଣା ଗା, ପାତଲଘଣ୍ଟା। ମୁଇଁ ଜାନିକରି ବେଲେ ଆପେ ଆପେ ହେଇଥିଲା, ମୁଇଁ ନାଇଁ ଘିଚି। କେତେ ପାତଲଘଣ୍ଟା ଫଲବା ଦେଖୁଛେ ମୁଇଁ। ଫୁଲ୍ ଫୁଟଲାନ ତ, ସେଥିର୍ ଲାଗି ନାଇଁ ଘିଚିନ। ଆଉ ଅଧା ଗମଲାକେ ସାଇଡ୍ ଛାଇଁରେ ରଖିଦେଲୁନ, ଖରା ହେଲାନ ବୋଲିକିରି। ଆଉ ସେଫ୍ଟି କଢ଼ ମାନେ ଦେଖୁନ୍ ଧରୁଛେ ତାଲି, କେଭେ ଆର୍ ଫୁଟବା ଯେ ଭଗବାନକେ ଜଣା। ଇ ଫୁଲ୍ ବେଷ୍ଟ ଅଛେ ସବୁଥିରୁ, ଯାହା ବି କହ, ମସ୍ତ ଫୁଟୁଛେ ଯାହାକେ ଯେତେ। ବାକି ଏଟା ପୂଜା ପୂଜି ନାଇଁ କରନ୍ କାଁ ହେଲେ, ଶୋ ଫୁଲ୍ ଏଟା। ପୂଜା କଲେ ତ ବଢ଼ିଆ ମୁଖେ ହେତା। ଆଉ ଏଇଟା ଖରା ଦିନ ହେଲାନ, ଡେଲି ପାଏନ୍ ଦେବାକେ ପଡୁଛେ। ଆଉ ଖରା ବି ପୁରା ମସ୍ତ। ଆଉ ଦେଖୁନ୍, ସବୁ ଗମଲା ମାନକୁ ଇଆଡ଼େ ସବୁ, ଯେନ୍ଟା, ସବୁ ଗୁଲାପ ଗଛ ମାନକୁ ଏନ୍ତା ହେଇ ବୋଇଲେ ଇ ଛାଁରେ ରଖିଦେଲି, ଖରା ସିଆଡ଼େ ଯେନ୍ ଥିଲା। ଆଉ ଏଇଟା ଦେଖୁନ୍, ସବୁ ଗୁଲାପ ଗଛ ମାନେ ସବୁ ପତର୍ ମାନେ ସବୁ ଝଡ଼ି କରି କେନ୍ତା ପୁରା ଏନ୍ତା ଚୁରମୁଟିଆ କେନ୍ତା ହେଇଯାଉଛେ, କେଜାନେ କାଣା ସେଟା ହଉଛେ ଯେ। ଆଉ ଫୁଲ୍ ମାନେ କଢ଼ ମାନେ ଧରିକରି ଏନ୍ତା ଫୁଲ୍ ଏଟା ଫୁଟୁଛେ, ଫୁଟି ବି ନି ପାରବାର୍ ଭଲସେ। ଗମଲାରେ ହେଲେ ବି ଭଲସେ ନି ହୁଏ କାଁ ହେଲେ। ଇଟା ଦେଖୁନ୍, ଇଟା ନିକେ ବାପା ଘରୁ ଗମଲା ଆନିଥିଲି। ବାପା ଘରେ ସବ୍ ପଲେଇଛନ୍ ସିଆଡ଼େ, ବାପା ଅଛନ୍ ତାଲି, ଆଜି ଯିବେ। ବେଲେ ଇଟା ବାପାର ଦେଖୁନ୍ କେଡ଼େ କେଡ଼େ ପତର୍ ହେଇଛେ। ମୋର୍ ବାପାକେ ନିକେ ସବୁ ପୁରା ଜଣା। ଆଉ ମୋର୍ ଗଛର ଅବସ୍ଥା, ଆଉ ମୋର୍ ବାପାର ଗୁଲାପର ଗଛ ଅବସ୍ଥା। ଆଉ ଇଟା ନିକେ ହଲଦିଆଟା ଯେନ୍ଟା କି ଇଶାର ବାପା ଭୁବନେଶ୍ୱରରୁ ନି ଆନିଥିଲେ ଘେ, ହେଁ, ଇଟା ଗୁଟେ ହଲଦିଆ, ଇଟା ଆଉ ଇଟା ସେମ୍ ସେମ୍ ଥିଲା, ପୁରା ସେମ୍ ସମାନ ଦିନେ ଅନା ହେଇଛେ। ମୁଇଁ ଜଗେଇଛେଁ ଦେଖୁନ୍ କେନ୍ତା ଅବସ୍ଥା, ଆମର୍ ବାପା ଜଗେଇଛନ୍ କେନ୍ତା ଅବସ୍ଥା ଦେଖୁନ୍। ବାପା, ମସ୍ତ ପୁରା ଫୁଲ୍ ଫୁଟିଛେ, ବହୁତ ଫୁଲ୍ ଫୁଟଲାନ ଏଟା। ତ ଯାଏସି, ରନ୍ଧା ବଢ଼ା କରବାର୍ ଅଛେ ଫେର୍। ତ ଆଜି ଦେଖୁନ୍, ଏଇଟା ବହଲ୍ କଢ଼ୋ ରନ୍ଧା ହେବା। ବହଲ୍ କଢ଼ୋ ବେଲେ ଆମେ 4-5 ଦିନ ଖାଇଲୁନ, ଅସ୍କଡ଼ ବି ଲାଗିଗଲାନ ଖାଇ ଖାଇ କରି ପୁରା। ଆର୍ ମତେ ଭଲ୍ ନି ଲାଗେ, ଦିନେ ଦୁଇ ଦିନ ଭଲ୍ ଲାଗ୍ସି, ତାପରେ ନିକେ ଏତେ ଖାସ୍ ନି ଲାଗେ। ବହଲ୍ କଢ଼ୋ ଏଇଟା ରନ୍ଧା ହେବା, ଭାଜି ଶାଗ୍ ରନ୍ଧା ହେବା। ତାପରେ ଆଜି ଖଡ଼ା ବି ଆନିଛନ୍, ଦେଖୁନ୍ ଏଟା, ଖଡ଼ା, ମାଖନ୍। ଆଜି ଫାର୍ଷ୍ଟ ଟାଇମ୍ ଦେଖୁନ୍ ଖଡ଼ା ଆନଲୁ। ଏଇଟା ଖଡ଼ା, ମାଖନ୍, ଚନା, ଯେନ୍ଟାକି ଆମର୍ ଖରା ଦିନର୍ ସବୁ ଷ୍ଟାର୍ଟ ହେଇଗଲାନ। ଆଉ ଖରା ଦିନେ ବେଶୀ ତ ପନିପରିବା ଏବେ ମିଲୁଛେ, ଆଗରୁ ନି ହେଲେ ଖଡ଼ା, ଆଲୁ, ମାଖନ୍। ଆମେ ତ ଆଲୁ ବାପା ଲାଗି ବୋଲିକି ନି ଦଉଁ, ତ ଏଇଟା ଖଡ଼ା, ମାଖନ୍, ଚନା ତରକାରୀ ମନ୍ ଲାଗି ଏଇଟା ମୁଇଁ ପୁଡ଼େଇଛେଁ। ଏଇଟା ପାତଲଘଣ୍ଟା, ବାଇଗଣ ଖାଇମି ଆଜି। ଆଉ ଏଟା ଡାଲି, ଶାଗ୍, ଭାଜି ଶାଗ୍, ବହଲ୍ କଢ଼ୋ, ଆଉ ଏଟା ବଡ଼ି। ଏଟା ଆମର୍ ଆଜି ରନ୍ଧା ବଢ଼ା। ଆଉ ଇଟା ଦେଖୁନ୍, ଇଟା ମୁଇଁ ଟେବୁଲ୍ କଭର୍ ଦୁଇଟା ମଗେଇଥିଲି, ତଲର୍ ଲାଗି ଗୁଟେ ଆର୍ ଉପରର୍ ଲାଗି ଗୁଟେ, ସମାନଟା ଏକା। ବେଲେ ଯେନ୍ କ୍ୱାଣ୍ଟିଟି ଯେନ୍ ଦୁଇଟା ଥିସି ନି କେଁ, ହେଟା ବାକି ଆମର୍ ତଲର୍ ତ ହେଇଯିବା, ଆମର୍ ଉପରଟା ହେବା କେନ୍ ଯେ କିଏ ଜାନେ, ଡାଉଟ୍ ଲାଗଲାନ। ଗୁଟେ ଖୁଲି ଦେ। ନି ହୁଏ। କି ହେବା, ହେବା, ହେବା। ନି ହୁଏ। ଏଟା ଅଲଗା ତ। ସମାନ ହେଲା ଉପରର୍ ଲାଗି। ତଲର୍ ଡାଇନିଂ ଟେବୁଲ୍ ହେଇଯିବା। What is this? ତଲେ ହେବା, ତଲେ ହେବା କି ନି ରେ? ରିଟର୍ନ କରିଦିଅ। ହେଲେ ଦୁଇଟା ରିଟର୍ନ ହେବା ନା, ହେଲେ ନି ହୁଏ ଏଇଟା। ନହେଲେ ରଖ ବୋଲେ ରଖ। ଏନ୍ତା ଥିଲା? ହଁ, ଏନ୍ତା ଥିଲେ ବି କିଛି ନାଇଁ ହୁଏ। ହଁ, ଠିକ୍ ଅଛେ, ଚଲବା ଥ। କେତେ ରିଟର୍ନ କରୁଥିବୁ? ଏନ୍ତା ଥିଲେ ବି ତାର୍ ଉପରେ ପକେଇଦେଲେ ବି ହେବା ଯେ। କାଣା ପକାବୁ ତାର୍ ଉପରେ? ସେ ଯେନ୍ ବଡ଼ଟା ଯେନ୍ ସେ କପଡ଼ା ବାଲା। ଭଲ୍ ଅଛି ତ। କାଲି ଭଲା ନି ଆନଲି ହେନୁ, କି ଦେଖୁଥିଲି ନୁ ଆନବାର୍ ଲାଗି। ତ କେନ୍ତା ଦିଶୁଛେ ଦେଖୁନ୍। ଏଟା ଦୁଇଟା କ୍ୱାଣ୍ଟିଟି ଦୁଇଟା ଥିଲା, ଏଟା ସମାନଟା। ଏଟା ତଲର୍ ଡାଇନିଂ ଟେବୁଲ୍ ଲାଗି ଗୁଟେ, ଆମର ଉପରଟା ତ ଏଟା ସାନ୍ ହେଇଗଲା, କଣ୍ଟକେ କଣ୍ଟ ବେଲେ ଇ ସାଇଡ଼୍ଟା କିଛି ବି ନି ଅଗଲିବାର। ଦେଖୁନ୍, ଏଟା କଣ୍ଟକେ କଣ୍ଟ ହେଇଛେ। ଆଉ ତଲେ ହେଇଯିବା, ତଲେ ହେଇଯିବା ବେଲେ ଲାଗୁଛେ ତ। ଯାଏସିଁ ତଲେ ପକେଇ କରି ଆଏମି। ଆଉ ଏଟା ଭିତରେ ଚଣ୍ଡୀ ଗାଧି ସାରଲାନ। ଆଉ ନଙ୍ଗୁ ପଙ୍ଗୁ ହେଇକରି ଅଛେ, ନଙ୍ଗୁ ପଙ୍ଗୁ ହେଇକରି ଅଛେ, ନାଇଁ ଦେଖେଁ। ଏଟାକେ ଭାତ ଭୁତି ଟିକେ ଖୁଆସି। ଆଉ ଆଜି ଇତାର ବି ନାୟକାରୁ ଅର୍ଡ଼ର କରିଥିଲା, ନାୟକାରୁ ଅର୍ଡ଼ର କରିଥିଲା, ଇଶାର ବି କେତେଟା ଜିନିଷ୍ ଏଇଟା ଆସିଛେ। ଏଇଟା ମୋର ବ୍ଲାଉଜ୍ ମାନେ ବାହାର କରିଥିଲି, ଲକ୍ସର ଏଇଟା ଗୋଟେ। କାଁ କାଁ ମେକଅପ୍ ସାମାନ ମାନେ ଅର୍ଡ଼ର କରୁଥିସି, ମାଖେ ନି ପଚକ ଆର୍ ନିହିଲା ଜିନିଷ୍ ମାନେ ଅର୍ଡ଼ର କରୁଥିବା। ଏଇଟା ଗୋଟେ ଆଇଛେ, ଆଉ ଏଇଟା ଗୋଟେ ହେୟାର ଅଏଲ୍। ଏଇଟା ମୁଇଁ ରିଶାକେ ଗୁଧେ ଗୁଧା କରି ଖୁଏଇ ସାଇଲିନ, ଆଉ ଏଇଟା କମ୍ବଲ ଢାପି ହେଇକରି କେନ୍ତା ଆକ୍ଟିଂ କରୁଛେ, ଦୁର୍ଗା ମାର ଆକ୍ଟିଂ କରୁଛେ। ଯାହା ମୋବାଇଲ ଦେଖୁଛେ କି ନି, ତାହା ଆକ୍ଟିଂ କରୁଛେ। ପୁରାପୁରି ଶୁଇଥିଲେ ନି କେଁ, ପୁରା ଦିହି ଉପରେ ଠିଆ ଉଠବା, ତ୍ରିଶୂଲ ଧରିକରି ଖାଲି ଭୁସୁଥିସି ନ, ପୁରା ଜିଭ୍କେ ଲମାଇ କରି। ଦୁର୍ଗା ନାଇଁ, କାଲୀ ମା, କାଲୀ ମା ରୂପରେ ବୁଆ ଏଇଟା। ବେଲେ ଏଇଟା ମୁଇଁ ତାହାକେ ଖୁଅଉଥିଲି ଏଇଟା, ବେଲେ ହେଟା ନି ଖାଏଁ ବୋଲିକରି ଭିତରକେ ହେଟା ପଶି ଯାଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇହାଦେ ମୁଇଁ ଏଇଟା ଚାଲିକରି ଆସ୍ଲି, ଆଉ ହେଟା ହେମାନଙ୍କର୍ ଲାଗି କୁଡ଼ୁମୁଡ଼ୁ, ଚକୋଲେଟ୍ ହେଟା ମାନେ ଆନି ଦେଇଥିଲି। ଆଉ କାନଟା ଦେଖୁନ୍, କାନଟା ହଜିଗଲା ମୋର୍, କାନଟା ବାହାର୍ ନି କରବାର୍ ତାଲି, ତ ଏଇଟା ପିନ୍ଧବାକେ ପଡୁଛେ। ଏଟା ପିନ୍ଧି ଦେଇଥିଲି, ଯାଇଥିଲି ହରବର ତରବର ଥି। ସେ ମାଲି ବି ଖୁଲିଦେଲି, ମାଲି ବି ମଙ୍ଗଳସୂତ୍ର ପିନ୍ଧି ଦେଇଛେଁ, ଆଉ ସେ ସୁନାର ମାଲି ବି ଖୁଲିଦେଲି। ଆଉ ସେ ପୁରା ବଡ଼ ମୁଦି ବି ପିନ୍ଧିଥିଲି ଯେନ୍ଟା, ମୁଦି ବି ଖୁଲିକରି ଏଇଟା ମୋର୍ ବିହା ବେଲର୍ ସବୁ ସୁନା ରୂପା ମାନେ ହାତ୍ ମାନେ ସବୁ ଲାଗି ବି ଗଲାନ, ଟିକେ ମୋର୍ ଓଜନ କମଲାନ, ବେଲେ ନିକେ ଆଗର୍ ମୁଦି ମାନେ ସବୁ ବେଲେ ସେ ମୁଦି ପୁରା ଗଲିଗଲା, ବେଲେ କେନେ ଫେର୍ ପଡ଼ି ପୁଡ଼ା ଯିବା ବୋଲିକି ନିକେ ସେଟା ଖୁଲିଦେଲି। ଆଉ ଏଇଟା ସେ ଆଗରଟା, ଇ ମୁଦି ଦେଖୁନ୍, ଏଇଟା ମୋର୍ ଶାଶୁ ଦେଇଥିଲେ ବିହା ବେଲେ। ମୁହଁ ଦେଖା, ମୁହଁ ଚାହାଣି ନି ଦେସନ୍, ବେଲେ ଏଇଟା ମୋର୍ ଶାଶୁ ଦେଇଥିଲେ, ଏଇଟା ରଖିଛେଁ। ଯେନ୍ ମାନେ ମେନ୍ ମେନ୍ ଯେ ସମସ୍ତେ ଯେନ୍ ମାନେ ଦେଇଥିଲେ ମତେ, ତ ତାକର୍ ଜିନିଷ୍ ପତର୍ ସବୁ ଅଛେ। ଆଉ ବାକିଟା ସବୁ ବଦଲି ବୁଦଲା ଦେଲି। ପଛଆଡ଼େ ହେଟା ଦୁଇ ଲୋକ ମାର୍ ଲାଗୁଛନ୍। ଇସାର୍ ଲାଗି କୁଡ଼ୁମୁଡ଼ୁ, ସେତାର୍ ଲାଗି ଆଲୁ। ଆଉ ଆଲୁ ଆଇସ୍କ୍ରିମ୍ ଟିକେ କମ୍ କରିଛୁଁ, ନି ଦେବାର୍ ହେତ୍କି, ବେଲେ ହେଟା ଇ ସକାଲୁ ନି ଖାଇଥାଇ, ମାନେ ନାଇଁ ଦେସି ଦୁଇଟା ବୋଇଲି। ଆଉ ଗୁଟେ ପ୍ୟାକେଟ୍ ତ ଏତେ ଥିସି। ଆଉ ହେଟା ଚାଲି ଚୁଲା କରି ଆସ୍ଲି, ଆର୍ ଆଜି ବି ଖୁଜି ଦେଖିଲି, କାନର୍ଟା ନାଇଁ ପାଇଲି। ଆଉ ପୁରା ଦିନ୍ ଯାକର୍ ଆଜି ପୁରା ମତେ ଭଲ୍ ନାଇଁ ଲାଗ୍ବାର୍, ହେଥିର୍ ଲାଗି ବୋଲିକିରି ପୁରା କାନର୍ଟା ହଜିଗଲା। କାଁ କର୍ମା କହୁନ୍? ଇହାଦେ ନିକେ 7:30, 7, 7:30 ନାଇଁ, 7 ବାଜିଛେ। ଆଜି ମୁଇଁ ଲେଟ୍ ହେଇଗଲା, ଯେହେତୁ ଦୁକାନ ଗଲି। ଆଉ ଗୁଟେ, ହଁ, 7:30 ହେଲାନ। ଆଜି ଆଉ ଗୁଟେ ଜିନିଷଟେ ମୁଇଁ ଆନିଛେଁ, ଦେଖଉଛେଁ ଆପଣମାନକୁ। ଆଉ ଏଇଟା ଗୁଟେ ଦେଖୁନ୍, ପର୍ସ ଗୁଟେ। ଏଇଟା ଅନଲାଇନ୍ ଏକା ମଗାମି ବୋଲି ଭାବିଥିଲି, ବାକି ଅନଲାଇନ୍ ସାଇଜ୍ ମୁଇଁ ନାଇଁ ପାଉଥି। ଆଉ ଗୁଟେ ସେଥିର ସାଇଜ୍ ପୁରା ସାନ୍ ଆସ୍ଲା। ବେଲେ ଏଇଟା ମୁଇଁ ଆମର ଯେ ଭାଗବତୀ ଛକରେ ଯେନ୍ ଦୁକାନ ଅଛେ କି ନି, ସେନୁ ଏଟା ଘିନିକରି ଆନ୍ଲି। ବାକି ନିକେ ପୁରା ସେ ଦୁକାନ ବାଲା ଏତେ ଘିନିଆ, ପୁରା ଘିନବାର୍ ଲାଗି ମନ୍ ନି ଲାଗୁଛେ। ଏଇଟା ମଜବୁରୀରେ ମୁଇଁ ଆନିକରି ଆସ୍ଲି। ପୁରା ଏନ୍ତା ବିହେଭ୍, କଥା ବି ହେଇନି ଦିଅନି ମାନେ। ଆଉ କେନ୍ତା ଦିଶୁଛେ ଦେଖୁନ୍, ଏଇଟା ନିକେ ବିହାଘର ଯିବାର୍ ଲାଗି। ଯାର୍ ବିହାଘର ଥାଉ। ଭଲ୍ ଦିଶୁଛେ, ବଢ଼ିଆ ଲାଗୁଛେ। ଦେଖ, ମାକେ କେନ୍ତା ପିଟୁଛେ ଦେଖ, ମାକେ କେନ୍ତା ପିଟୁଛେ ଦେଖ। କାନର୍ଟା ପିନ୍ଧବାର୍ ଲାଗି ମାର୍ ଲାଗୁଛେ ଏଇଟା। ଧର୍। ଆନ୍। ଆନ୍, ପିନ୍ଧେଇ ଦେମି, ଆନ୍। ଗଲା। ପିନ୍ଧେଇ ଦେମି। ତାକେ ଏବେ କାନର୍ଟା ପିନ୍ଧସି। ଦେଖା। ହେଆଡ଼େ କାହିଁ ଯାଉଛୁ, ଇଆଡ଼େ ଆ। ଖ, ଭାତ ଖ, ଭାତ ଖ, ଭାତ ଖ। ଗୋଲ ଗୋଲ ବାଟି କରିଦେମି? ଓକେ। ଦେଖା, ଇଆଡ଼େ ଦେଖା। ଓକେ। କାଣା କାଣା ଖାଉଛ? ନି ଖାଇବାର୍ ମୁଟୁ? ମୁଟୁ ମାମାମ୍ ନି କରବାର୍? ମାମୁନ୍ କରୁଛେ? ମାମୁନ୍ ଗୁଡ୍ ଗାର୍ଲ। ହଁ, କରିଦେମା, ଦିଅ। ତ ଏଇଟା ଦେଖୁନ୍, ଖାନା ପିନା ସବୁ ଡାଇନିଂ ଟେବୁଲ୍କେ ଆନି ପକାଲୁନ, ରନ୍ଧା ଘର୍ ସବୁ ସଫା କରିଦେଲୁନ। ଆଉ ଏଇଟା ନିକେ ଛତୁ ରନ୍ଧା ହେଇଛେ, ବେଲେ ଚିଲି ଛତୁ କରବାର୍ ଲାଗି ନିକେ ନାନୀ ହେଟା ଛାନିଥିଲେ, ବାକି କାଁ କର୍ମା, କ୍ୟାପ୍ସିକମ୍ ନି ଥାଇ ଯେ ଚିଲି ଛତୁ ନି କରିନ। ଆଉ ଏଇଟା ଚନା ଭଜା। ତ ଖରା ଦିନେ ଚନା ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ଆମର୍ ପୁରାପୁରି ଚନା ଭଜା କମ୍ପଲସରି ହେସି ଖରା ଦିନେ। ଆଉ ଏଇଟା ଚନା ଭଜା ଆଉ ଛତି ରନ୍ଧା ହେଇଛେ, ମା ବାପା ଖାଇସାରିଲେନ। ଆଉ ଏଇଟା କାଲିର ସବୁ ମିକ୍ସ ଭଜା, ଆଲୁ ଭଜା, ଚନା ସବୁ ମିକ୍ସ କରିଦେଇଛନ୍ ନାନୀ ଏଇଟା। ଆଉ ଏଇଟା ଉତ୍ପାତ ହେଲା, ଷ୍ଟାର୍ଟ ହେଇଗଲା। ଆମେ ଯାଉଛୁନ ଉପରକେ, ତଲର୍ ସବୁ କାମ୍ ଧାମ୍ ସରିଲାନ। ତ ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ।